ବରଗଡ଼ ଜିଲ୍ଲା କାଇଁସିରର ଗାନ୍ଧୀଜୀ ହାଇସ୍କୁଲ। ସରକାରୀ ସ୍କୁଲ 1986 ମସିହାନୁ ଅଛେ। 5T ଅଧୀନରେ ଯେନ୍ ସ୍କୁଲ ଟ୍ରାନ୍ସଫର୍ମେସନ କାମ ହେଇଛେ, ଇ ସ୍କୁଲନେ ବି କାମ ହେଇଛେ। ତ ଇନେ ପିଲାଙ୍କର ପଢ଼ବାର୍ ଲାଗି କାଣା ସବୁ ନୂଆ ବ୍ୟବସ୍ଥା ହେଇଛେ, ଇନେ ଯେନ୍ମାନେ ପଢ଼ୁଛନ୍ ସେମାନେ ଇ ସବୁ ବ୍ୟବସ୍ଥାକେ ନେଇକିରି କାଣା କହୁଛନ୍, ଜାନମା। ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ବରଗଡ଼ ଜିଲ୍ଲାର ବିଜେପୁର ଅଞ୍ଚଳ ଯେହେତୁ ମୁଖ୍ୟମନ୍ତ୍ରୀଙ୍କର ନିଜର ଜାଗା ବୋଲିକରି କୁହାଯାଏସି, ସେଥିର୍ଲାଗି ଇନେ ଯାହା ବି ବିକାଶ କାମ ହେସି, ତାକେ ନେଇକିରି ସମସ୍ତଙ୍କର ନଜର ଥିସି ଯେ କେନ୍ତା ହେଇଥିବା ବୋଲିକରି। ଆର୍ କେନେ ନା କେନେ ସ୍କୁଲ ଟ୍ରାନ୍ସଫର୍ମେସନରେ ଅଧୀନରେ ଯେନ୍ ସ୍କୁଲମାନକୁ କାମ ହେଇଛେ, ତାର ଉପରେ ବି ସମସ୍ତଙ୍କର ନଜର ରହିଛେ। ତ ଆଏଜ୍ ଦେଖମା କାଇଁସିରର ଇ ଯେନ୍ ସ୍କୁଲ ଅଛେ ଗାନ୍ଧୀଜୀ ହାଇସ୍କୁଲ, ସେନେ କାଣା ସବୁ ବ୍ୟବସ୍ଥା ହେଇଛେ। 5T ଅଧୀନରେ ସ୍କୁଲ ଟ୍ରାନ୍ସଫର୍ମେସନ କାମ ଚାଲିଛେ। ସବୁ ଅଞ୍ଚଳର କିଛି କିଛି ବଛା ବଛା ସ୍କୁଲକେ ବାଛିକିରି ସେନେ କାମ ହଉଛେ, କିନ୍ତୁ ବିଜେପୁର ଅଞ୍ଚଳର ପାଖାପାଖି ସବୁ ସ୍କୁଲନେ କାମ ହେଇଛେ। ଆର୍ ଇନେ ବି ବାକି ସ୍କୁଲମାନଙ୍କର ବାଗି ସ୍ମାର୍ଟ କ୍ଲାସରୁମ୍, ଇ-ଲାଇବ୍ରେରୀ, ସାଇନ୍ସ ଲାବୋରେଟୋରୀ, ଇ ସବୁ ବ୍ୟବସ୍ଥା କରାଯାଇଛେ। ସ୍କୁଲର ପରିବେଶକେ ସଜା ଯାଇଛେ ବହୁତ ସୁନ୍ଦର ହିସାବେ। ଆଧୁନିକ ବିଲ୍ଡିଂ ହଉ କି ସେଟା ସ୍ମାର୍ଟ କ୍ଲାସରୁମ୍ ହଉ, ସେଟା ଇ-ଲାଇବ୍ରେରୀ ହଉ କି ସାଇନ୍ସ ଲାବୋରେଟୋରୀ, ଇ ସବୁକେ ବହୁତ ଭଲ୍ ହିସାବେ କରାଯାଇଛେ। ସ୍ମାର୍ଟ କ୍ଲାସରୁମ୍‌ମାନକୁ, କ୍ଲାସରୁମ୍ ମାନେ ତ ଚକାଚକ ଦିଶୁଛେ ଏକା, ନୂଆ ନୂଆ ଚୌକି ଟେବୁଲ ପଡ଼ିଛେ, ଡିଜିଟାଲ ବୋର୍ଡ ଲାଗିଛେ। କଲାପଟାନେ ପଢ଼ବାର୍ ଅପେକ୍ଷା ଯେତେବେଲେ ଇହାଦେ ଡିଜିଟାଲ ବୋର୍ଡନେ ପିଲା ପାଠ ପଢ଼ୁଛନ୍, ଗୁଟେ ନୂଆ ଅନୁଭୂତି ପାଉଛନ୍। ସେନ୍ତା ଇ-ଲାଇବ୍ରେରୀର କଥା ଦେଖମା ବେଲେ ବହିମାନେ ରଖାଯାଇଛେ। ଯେନ୍ ବହି ପିଲା ପଢ଼ବାର୍ ଲାଗି ଚାହୁଁଥିବାର ସେଟା ଲାଇବ୍ରେରୀରେ ନାଇଁ ଥିବା, ସେଥିର୍ ଲାଗି ଖାସ୍ କମ୍ପ୍ୟୁଟରମାନଙ୍କର ଲାଇବ୍ରେରୀନେ ବ୍ୟବସ୍ଥା କରାଯାଉଛେ। ତ ସେଥିର୍ ଲାଗି ତାକେ ଇ-ଲାଇବ୍ରେରୀରେ ବୋଲିକରି କୁହାଯାଉଛେ। ଆର୍ ପିଲାମାନଙ୍କର ଭିତରେ ସେ ବହି ପଢ଼ାର ତହକ ରହେବା ବୋଲିକରି ଇ ପ୍ରକାର ଗୁଟେ ଚେଷ୍ଟା ସବୁ ସ୍କୁଲମାନକୁ କରାଯାଉଛେ। ସେନ୍ତା ସାଇନ୍ସ ଲାବୋରେଟୋରୀ, ଆଜିକାର ଦିନେ ମନୁଷ୍ ଯେତ୍କି ଆଗକେ ଯାଉଛେ ବିଜ୍ଞାନକେ ଆଧାର କରି କରି, ପିଲାଙ୍କର ମନ ଭିତରେ ସେଟା ସ୍କୁଲନୁ ଏକା ସେ ବୈଜ୍ଞାନିକ ଚେତନାଟା ଆସବାରଟା ସେତ୍କି ଜରୁରୀ ଏ। ତ ଯେନ୍ଟା ବହିରେ ପଢ଼ୁଛନ୍ ସେଟାକେ ପ୍ରାକ୍ଟିକାଲ କଲା ବେଲକେ ନୂଆ ଅନୁଭୂତି ପାଉଛନ୍ ଆର୍ ନୂଆ କିଛି କରବାର୍ ଜାନବାର୍ ବି ଇଚ୍ଛା ରଖୁଛନ୍ ପିଲା। ସେଥିର୍ଲାଗି ସାଇନ୍ସ ଲାବୋରେଟୋରୀ ଉପରେ ବି ସେତ୍କି ଧ୍ୟାନ ଦିଆଯାଇଛି। ଲାଇବ୍ରେରୀ କ୍ଲାସ୍ ମତେ ବହୁତ ଭଲ୍ ଲାଗୁଛେ। ମତେ ଲାଇବ୍ରେରୀ କ୍ଲାସ୍‌ନୁ ବାହାରିବାର୍ ଲାଗି ଇଚ୍ଛା ନାଇଁ ହେବାର୍ ମୋର୍ ନାନୀ ଲାଇବ୍ରେରୀ କ୍ଲାସ୍‌ନୁ। ଇ-ଲାଇବ୍ରେରୀ କ୍ଲାସ୍ ବହୁତ ମତେ ଭଲ୍ ଲାଗୁଛେ। କ୍ଲାସରୁମ୍‌ରେ ଖାଲି ବ୍ଲାକ୍ ବୋର୍ଡରେ ପଢ଼ୁଥିଲୁ, ଇହାଦେ 5T ସୁବିଧା ଲାଗି ପ୍ରୋଜେକ୍ଟର ଥି ପଢ଼ୁଛୁଁ, ଭଲ୍ ଲାଗୁଛେ। ବର୍ତ୍ତମାନ ଏଇ ଆଗ ପାରମ୍ପରିକ ମେଥଡ଼ରେ ପାଠପଢ଼ା ହେଉଥିଲା, ଏବେ ପାରମ୍ପରିକ ଶୈଳୀ ଏବଂ କମ୍ପ୍ୟୁଟର ମାଧ୍ୟମରେ ଛୁଆମାନଙ୍କର ଜ୍ଞାନଟା ଆହୁରି ପରିମାର୍ଜିତ ହୋଇପାରିବ। ସ୍କୁଲର ପରିବେଶର ଉନ୍ନତି ହେଲା। ମୁଁ ଆଶା କରୁଛି ଏହି ନୂତନ ପରିବେଶରେ ସମସ୍ତ ଛାତ୍ରଛାତ୍ରୀମାନଙ୍କର ଜ୍ଞାନର ପରିସର ଆହୁରି ବୃଦ୍ଧି ହେବ। ସ୍କୁଲର ବହୁ ପରିମାଣରେ ଉନ୍ନତି ହେଇଛି। ଆଗରୁ ଛୁଆମାନେ, ପିଲାମାନେ ସ୍କୁଲକୁ, ଛାତ୍ରଛାତ୍ରୀମାନେ ଯେଭଳି ଭାବରେ ଆସୁଥିଲେ, ବର୍ତ୍ତମାନ ତାଙ୍କର ଇଣ୍ଟରେଷ୍ଟ ବହୁ ପରିମାଣରେ ବଢ଼ିଯାଇଛି। ସେମାନେ ସ୍କୁଲରେ ବହୁତ ସମୟ ରହିବା ପାଇଁ ଚେଷ୍ଟା କରୁଛନ୍ତି। ପ୍ରାଇଭେଟ୍ ସ୍କୁଲ ଯେନ୍ ପ୍ରକାର ଇନଫ୍ରାଷ୍ଟ୍ରକ୍ଚର ଡେଭଲପମେଣ୍ଟ ନେଇକରି ଛୁଆକୁ ଯେନ୍ ପ୍ରକାର ଗୋଟେ କ୍ୱାଲିଟି ଏଜୁକେସନ୍ ଚାଲିଛି, ସେମିତି ଆମ ଏଇ ସରକାରୀ ସ୍କୁଲରେ ସେଇଭଳି ଗୋଟେ ଭଲ୍ ଭିତ୍ତିଭୂମି ସଜଡ଼ା ହେଇଛେ ଆଉ କ୍ୱାଲିଟି ଏଜୁକେସନ୍ ଡେଭଲପ୍ କରୁଛେ, ଯେନ୍ଥିର୍ ଲାଗି ଇନର୍ ଛାତ୍ରଛାତ୍ରୀମାନେ ଗୋଟେ ସ୍ମାର୍ଟ ହେଇପାରିବେ। ପାଠ ପଢ଼ା ଛଡ଼ା ଖେଲକୁଦ ହଉ କି ନାଚ ଗୀତ ହଉ, ଯେନ୍ ମାନଙ୍କର ଇ ପ୍ରତି ବି ତହକ ରହିଛେ, କିଛି କରବାର ଇଚ୍ଛା ରହିଛେ, ସେମାନଙ୍କୁ ସେ ପ୍ରକାର ବି ଭିତ୍ତିଭୂମି ଯୋଗେଇ ଦିଆଯାଉଛେ, ଯେନ୍ତା କି ସେମାନେ ସେ ଦିଗେ ବି ନିଜର ପ୍ରତିଭାକେ ଆଗକେ ନେଇ ପାରବେ। ସେନ୍ତା ଆଧୁନିକ ଟଏଲେଟ୍‌ର ବ୍ୟବସ୍ଥା କରାଯାଉଛେ, ଭଲ୍ ପିଇବାର ପାଏନ୍‌ର ବ୍ୟବସ୍ଥା କରାଯାଉଛେ। ତ ମୋଟାମୋଟି ହିସାବେ ଯଦି ଦେଖମା ବେଲେ ସ୍କୁଲନେ ଆଧୁନିକ ବିଲ୍ଡିଂ, ଆଧୁନିକ ଟଏଲେଟ୍, ଭଲ୍ ପିଇବାର ପାଏନ୍, ସ୍ମାର୍ଟ କ୍ଲାସରୁମ୍, ଇ-ଲାଇବ୍ରେରୀ, ସାଇନ୍ସ ଲାବୋରେଟୋରୀ, ଇ ସବୁ ବ୍ୟବସ୍ଥା କରାଯାଉଛେ। ଇନେ ଇ ନୂଆ କିଛି ଅନୁଭୂତି ପାଇକରି ପିଲାମାନେ ବି ତ ଖୁସ୍ ଅଛନ୍, ତାଙ୍କୁ ପଢ଼ଉଥିବା ସେନର୍ ଶିକ୍ଷକ ଶିକ୍ଷୟିତ୍ରୀମାନେ ବି ବନେ ଉତ୍ସାହିତ ଅଛନ୍। ତ ସ୍କୁଲକେ ଦେଖିକରି ଆପଣମାନଙ୍କର ମତାମତ କାଣା, ଭିଡିଓରେ କମେଣ୍ଟ କରିକରି ବତଉନ୍। ଯେନ୍‌ମାନେ ଆଘନୁ କାଇଁସିରର ସ୍କୁଲନେ ପଢ଼ିଛନ୍, ସେମାନେ ଇହାଦେ କାଣା କହେବାର୍‌କେ ଚାହୁଁଛନ୍, ସେମାନେ ବି ଜନେଇ ପାରବେ। ଜୁହାର।